ହ୍ୟାଲୋ ଏଭ୍ରିୱାନ୍, ତ ଆଜି ଆମେ ଯାଉଛୁଁ ଗୁଟେ ସାଙ୍ଗ ଘରକେ, ଆଉ ଆଜି ଆମେ ପକାମୁ ବରି। ବହୁତ ନୂଆ ଜିନିଷ୍ ଏ ମୋର୍ ଲାଗି। ଯେବେ ବି ଆମେ ଇଣ୍ଡିଆ ଯାଏସୁଁ, ବରି ନେଇକରି ଆଏସୁଁ, ହେଲେ ଇଟା ବହୁତ ଟାଇମ୍ ହେଲାନ ଆମେ ଇଣ୍ଡିଆ ଯାଇ ନି ପାରବାର୍। ତ ମୁଇଁ କେବେ ଭାବି ନି ଥିଲି କି ଆମେ ଆମେରିକାରେ ଥାଇକରି ବି ବରି ପକେଇ ପାରମୁ ବୋଲିକରି। ମୁଇଁ ତ ନି ଜାନେ କିଛି ବି। ଛୋଟ ବେଲେ ମା, ବଡ଼ ମା ମାନେ ପକଉଥିଲେ, ହେଟା ମୁଇଁ ଦେଖିଥିଲି। ତ ମୋର୍ ସାଙ୍ଗ ଗୁଟେ ଜାନସନ୍ ସେ ବରି ପକେଇ, ତ ଆମେ ଯାଉଛୁଁ ମିଶିକରି ସେନେ ବରି ପୁରା ପକାମୁ। ତ ଆସୁନ୍, ଆଜିର ଭିଡିଓରେ ମୁଇଁ ଦେଖାମି ଆମେ କେନ୍ତା କରି ବରି ପକାଲୁ ଯେ। ତ ଆଜି ଆମେ କଖାରୁ ବରି ପକାମୁ ଆଉ ମଞ୍ଜି ବରି ବି ପକାମୁ। ତ ସେଥିଲାଗି ମୁଇଁ ଚାରିଟା କଖାରୁ ଫାଲ୍ ଫାଲ୍ଟା ମିଲିଥିଲା, ଗୋଲଟା ପଚରାଲି ଦୁକାଲେ ନି ମିଲି, ତ ଚାର୍ ଫାଲ୍ ଘିନିଛୁଁ ଆଉ ଗୁଟେ ବିରି ପ୍ୟାକେଟଟେ। ଇଟା ବିରି ନି କେଁ? ଏତ୍କି? ହଁ, ଦୁଇଟା ଯାକ। ଦୁଇଟା ଯାକ। କଖାରୁଟା ଶ୍ୱେତା ଅଲରେଡ଼ି କୁରି ଦେଇଛନ୍, ବିରି ସବୁ ବାଟି ଦେଇଛନ୍, ଅଦା ଲେସୁନ୍, ମଞ୍ଜି ବରି ବି ପକାମୁ ସବୁ। ଇଟା ଆମର୍ ସେଟଅପ୍ ହେଇଗଲାନ ଇନେ। ଇନେ ବରି ପକାମା। ଖରା ବି ବହୁତ ବଢ଼ିଆ ହଉଛେ, ଭଲସେ ଶୁଖବା ଆଜିକା। ଫେଟା ଚାଲିଛେ। ଯଦି ଇଟା ଫ୍ଲୋଟ୍ କଲା ବେଲେ ଇଟା ଆକ୍ଚୁଆଲି ହେଇଛେ। ତ ଇଟା ଫ୍ଲୋଟ୍ ହେଇଛେ। ତ ଇଟା ରେଡ଼ି ଅଛେ ବରି ପକାବାର୍ ଲାଗି। ନିଜେ ବରି ପକେଇ କରି ଖାଇବାର ଗୁଟେ ଅଲଗା ଏକ୍ସପିରିଏନ୍ସ ହେ। ମୁଇଁ ଫାର୍ଷ୍ଟ ଟାଇମ୍ ମୋର୍ ଲାଇଫରେ ପକଉଛେ। ତ ଛୋଟ ବେଲେ ଆମେ ଏନ୍ତା କାଣା କି ମା ବଡ଼ ମା ମାନେ ପକାଲା ବେଲେ ଜଷ୍ଟ ଖୁସି ଲାଗି ଗୁଟେ ଦୁଇଟା ପକେଇ ଦଉ। ଆରେ ଆମକେ ଏଲାଉ ବି ତ ନି କରୁਥੇ, ହଁ। ବସେଇ ଦେବ ବୋଲିକିନା। ହଁ। କେନ୍ତା ହେଇଛେ ସାଇଜ୍? ଭଲ୍ ହେଇଛେ ନି? ଭଲ୍ ହେଇଛେ। ସାଇଜ୍ ତ ଭଲ୍ ଲାଗୁଛେ। ହଁ, ସେ ବି ଲେଟ୍ରେ ଶୁଇଲା। ଆମେ ତ ତାକେ ଉଠେଇର୍ ବି ନି, ହେନ୍ତା ଏକା ପଲେଇ ଆସ୍ଲୁ। ତାର୍ ଲାଗି ଖାଇବାଟା ରଖିଦେଇଛେଁ। ତ ଇହାଦେ ଆମେ ସବୁ କଖାର୍ ବରି ପକେଇ ସାରିଦେଲୁନ, ଆଉ ତାରପରେ ଆମେ ପକାମୁ ମଞ୍ଜି ବରି। ତ ମୁଇଁ ଦେଖୁଛେ ଆମର୍ କଖାର୍ ବରିର ସେପ୍ କେନ୍ତା ହେଇଛେ ଯେ। ଗ୍ରେଟେଡ୍ ଇଟା ଛାଲି ନା ସ୍କିନ୍, ମଞ୍ଜି, ପୁଦିନା, ସରି, not, କାଣା ଏଟା, ଚଟନି ପତର, କଞ୍ଚା ଲଙ୍କା। ଆଉ କାଣା ଏଟା ଭାଇତି? Ginger garlic paste. Ginger garlic paste. ଆଉ ସବୁ ମସଲା ତ ଯେନ୍ତା ହେଥିରେ ପଡ଼ିଥିଲା, ସଲ୍ଟ। Okay, yo. This is our manji badi, this is our manji badi. Seed badi. କଖାରୁର ମଞ୍ଜି, ରାଇଟ୍? ହଁ। ଇଟା ଟିକେ ହ୍ୱାଇଟ୍ ହ୍ୱାଇଟ୍ ହେବା କେଁ? ହଁ, ଟିକେ। ପକଉଛ ଦେଖ। ଟିକେ ପକାଲା ବେଲେ ବି ମୁଇଁ ହାଡ଼କେ ଯିମି କେଁ? ସୁଧା ଏନ୍ତା ତ ଦେଖ। ହଁ। ଆମର୍ ସେପ୍ ବାକି ଭଲ୍ ହେଇଛେ ଗା। ହଁ। ମା, ପୁରା କଲା ହେଇଯିମା ରେ ଖରାରେ। ବରି ପକା ସରିଗଲା, ମୁଇଁ ଦେଖୁଛେ କେନ୍ତା ହେଇଛେ ଆର୍ କେତେ କର୍ ହେଇଛେ। ହେଲା ଆମର୍ ବରି ବଢ଼ିଆ ଖରା କରୁଛେ, ବଢ଼ିଆ ସେ ଶୁଖବା। ସେପ୍ କେନ୍ତା ହେଇଛେ କହେବେ କମେଣ୍ଟରେ। ତ ଇଟା ଅଧା ହେଲା କଖାର୍ ବରି ଇଆଡ଼େ, ଆଉ ଇଆଡ଼େ ହେଲା ମଞ୍ଜି ବରି, ଛାଲି ଛୁଲା ଦେଇକରି, ମଞ୍ଜି ଦେଇକରି ଯେନ୍ ପକାସନ୍, ସେନ୍ତା ପକେଇଛୁଁ। ଆଉ ଟିକେ ଜାକିର୍ ଏକ୍ସଟ୍ରା ହେଲା ଯେ ହେ କଫି ଟେବୁଲରେ ଇନେ ପକେଇ ଦେଇଛୁଁ ଏତ୍କି। ଆକ୍ଚୁଆଲି ଆମର୍ ପାଖେ ବିରି ବହୁତ୍ ଆମେ ବୁତରେଇଥିଲୁ, ବଟ୍ କଖାରଟା କମ୍ ପଡ଼ିଗଲା ଟିକେ, ନାହେଲେ ଆହୁରି କଖାର ବରି ହେଇଥିତା। ବଟ୍ ଠିକ୍ ଅଛେ, ନି ପାଇବାର୍ ନୁ ତ ପାଇବାଟା ବହୁତ ବଡ଼ କଥା ଏ। ମୁଇଁ କେଭେ ନି ଭାବିଥିର୍ କି ଆମେରିକାରେ ଏନ୍ତା ବରି ବି ପକାମି କେଭେ ଗୁଟେ ମୋର୍ ଲାଇଫରେ ବୋଲି। ତ ବସ୍ ବହୁତ ବଢ଼ିଆ ଲାଗଲା, ବହୁତ ବଢ଼ିଆ ଏକ୍ସପିରିଏନ୍ସ ଏ। ସାଙ୍ଗ ବି ମାନେ ସାଙ୍ଗମାନଙ୍କର ସାଙ୍ଗେ ପକାଲେ କି ସାଙ୍ଗମାନଙ୍କର ସାଙ୍ଗେ ଯେନ୍ ଜିନିଷଟେ ବି ହଉ, ତାର୍ ଗୁଟେ ଅଲଗା ହିଁ ମଜା ଅଛେ, ବହୁତ ହି ଭଲ୍ ଏକ୍ସପିରିଏନ୍ସ ରହେସି। ତ ବହୁତ ବଢ଼ିଆ ଲାଗଲା, ମୁଇଁ ଆଉ ଶ୍ୱେତା ମିଶିକରି ପକାଲୁ। ଆଉ 11 ବାଜିଛେ ସକାଲର୍, ଆଉ ଆମର୍ଟା ସରିଗଲାନ ବରି ପକା। ଇହାଦେ ତାକେ ଭଲସେ ଖରାରେ ଟିକେ ସେ ଶୁଖୁ। ତ ଆଜି ତ ମୁଇଁ ରହି ନି ପାରେ ନା, ତ ମୁଇଁ ତ ପଲାମି। ତ ଟିକେ ପରେ କେତେ ଦିନ ଯେନ୍ ଶୁଖାବାର୍ ପଡ଼ବା, ଶ୍ୱେତା ଶୁଖାବେ। ଆଉ ପରେ ଆମେ ଯେନ୍ ମିଟ୍ କର୍ମୁ ବୋଲେ ସେ ମତେ ଆନିଦେବେ। ବଟ୍ 2-3 ଦିନ ତ ଏନ୍ତା ଶୁଖାବାର୍ ଲାଗି ପଡ଼ବା। ଆମର୍ ଇଆଡ଼େ ଏତେ ଖରା ଭଲସେ ପଡ଼େନି, ହେଥିର୍ଲାଗି ଶ୍ୱେତାର ବାରିରେ ବଢ଼ିଆ ସେ ଖରା ପଡ଼ବା। ତ ବସ୍। ଆଉ ଇଆଡ଼େ ଶ୍ୱେତା ବନେଇଛନ୍ ଚିକେନ୍ ବିରିୟାନୀ। ଆଉ ଶ୍ୱେତାର ଚିକେନ୍ ବିରିୟାନୀ ଏତ୍କି ବଢ଼ିଆ ଲାଗ୍ସି ନା, ସିରିୟସଲି ବହୁତ ଟେଷ୍ଟି ଲାଗ୍ସି। ଯେନ୍ ଯେନ୍ ମାନେ ଖାଇଛନ୍ ଆମର୍ ସାଙ୍ଗମାନଙ୍କର ସର୍କଲ୍ ଭିତରେ, ସେମାନେ ଠିକ୍ ଜାନି ପାରୁଥିବେ, ବହୁତ ହି ବଢ଼ିଆ ବନାସନ୍। ଆମେ ଲଞ୍ଚରେ ସମସ୍ତେ ଚିକେନ୍ ବିରିୟାନୀ ଖାଇଲୁ। ଇହାଦେ ଦିନର୍ 3 ବାଜଲାନ। ଟିକେ ଉଲ୍ଟେଇ ଦେଇଛୁଁ, ଆର ସାଇଡ୍ ବି ଖରା ବାଜବା ବୋଲିକରି, ବାକି ଉପର ସାଇଡ୍ ବି ବଢ଼ିଆ ସେ ଶୁଖିଥିଲା। ଟିକେ ପରେ ଏତକେ 2-4 ଘଣ୍ଟା ପରେ ଭଲସେ ପଛଆଡ଼େ ଖରା ବାଜଲା ପରେ ଏତକେ ଆମେ ତାକେ ଟିକେ ଖୋଲୁଛୁଁ, ଖୋଲିଲାଟା। ତାପରେ ଏଟା ଶୁଖା ହେବାନି କି? ହଁ। କେତେ ଦିନ ଲାଗବା ଶ୍ୱେତା ଏଟା ଶୁଖବାର୍ ଲାଗି? ଯଦି ଏନ୍ତା 93 ତକ୍ ଥିବା ବୋଲେ 3 ଦିନ କି 4 ଦିନ ବେଶୀ ସେ ବେଶୀ। ହଁ। ଆଉ ଏଇଟା ଖରା, ବର୍ଷା ନି ଦେଖାବାର ନା 2-4 ଦିନ? ନା, ନା। ତାପରେ ବଢ଼ିଆ ସେ ଶୁଖିଯିବା। ଏଇଟା ହେଲା ଆମର କଖାର ବରି ଶୁଖିଗଲାନ, ଆମେ ଖୁଲିଦେଲୁନ। ଆଉ 2-4 ଦିନ ଏଟା ଶୁଖବା। ବାକି ମଞ୍ଜି ବରି ଅଲରେଡ଼ି ଅଛେ ତାଲି, ଆମେ ନି ଖୁଲବାର ତାଲି, ପରେ ଶ୍ୱେତା ଖୁଲବେ। ତ ଏତ୍କି ହେଇଛେ, ବହୁତ ସୁନ୍ଦର ହେଇଛେ କଖାର ବରି, ପୁରା ଗୋଲ ଗୋଲ ହେଇକରି ଦିଶୁଛେ। ବାସ୍ନା ବଢ଼ିଆ। ବାସ୍ନା ତ ପୁରା ମହକି ଯାଉଛେ। ତ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା କମେଣ୍ଟରେ କହେବେ। ଆଉ ଆମେ ଫର୍ଷ୍ଟ ଟାଇମ୍ ଦୁଇ ଜଣ ବନାଲୁ, କେହି ବଡ଼ ଜଣ ବି ସାଙ୍ଗେ ନାଇନ ଆମକେ ଗାଇଡ଼ କରବା ଲାଗି, ହେଲେ ବି I guess ଭଲସେ ସକ୍ସେସଫୁଲ୍ ହେନୁ। ଆପଣମାନଙ୍କର କାଣା ମତାମତ କହେବେ, ଜଣାବେ କମେଣ୍ଟରେ। ତାହେଲେ ମୁଇଁ ଏନେ ରହୁଛେଁ, ବାଏ।